ଝିଲି କୁକିଂ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଭିଡିଓକେ ଲାଷ୍ଟ ତକ୍ ଦେଖିବେ ଆଉ ଭିଡିଓଟା କେନ୍ତା ଲାଗଲା ଯେ କମେଣ୍ଟ ମାଧ୍ୟମରେ ନିଶ୍ଚୟ ଜଣାବେ। ତ ଆଜି ମୁଇଁ ଆପଣମାନଙ୍କର ସହିତ ସେୟାର କରମି ସିମେଇ ଖିରିର ରେସିପି। ତ ଏତେ ସୁନ୍ଦର ସିମେଇ ଖିରି ବନାବାର୍ ଲାଗି କାଣା କାଣା ଦରକାର ଯେ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ଚିନି, ସିମେଇ, ନଡ଼ିଆ, କିସମିସ୍, ବାଦାମ, କାଜୁ, ତେଜପତର ଆଉ ଇଲାଚି। ଡ୍ରାଏ ଫ୍ରୁଟ୍ସରେ ଆପଣମାନଙ୍କୁ ଯେନ୍ ଯେନ୍ଟା ଭଲ୍ ଲାଗ୍ସି ସେଟା ବି ନେବେ, ପିସ୍ତା ନେଲେ ବି ଚଲବା। ତାପରେ ମୁଇଁ ରେସିପିଟା ଷ୍ଟାର୍ଟ କରୁଛେଁ। ତ ସେଥିର୍ଲାଗି ମୁଇଁ ଗୁଟେ କଢ଼େଇଟେ ନେଇଛେଁ। କଢ଼େଇ ଗରମ୍ ହେଲା ପରେ ସେନେ ଟିକେ ତେଲ୍ ଦେଇ ଦେଇଛେଁ। ଇନେ ଆପଣମାନେ ଘି ନେବାର୍‌କେ ଯଦି ଚାହୁଁଛନ୍ ବେଲେ ବି ଘି ନେବେ। ତାପରେ କାଜୁ ଆଉ କିସମିସ୍‌କେ ହାଲକା ହାଲକା ଟିକେ ଟିକେ ଭାଜି ନେବି। ତାପରେ ବାଦାମକେ ବି ଭାଜି ନେଇଛେଁ। ଯେତେ ଡ୍ରାଏ ଫ୍ରୁଟ୍ସ ନେଇଥିଲି ସବୁକେ ଟିକେ ଟିକେ ଭାଜି ଦେଇଛେଁ। ତାପରେ ଯେନ୍ ଟିକେ ତେଲ୍ ଅଗରିଗଲା, ସେନେ ମୁଇଁ ଦେଇ ଦେଇଛେଁ ଚିନି। ଆପଣମାନେ ଯେତେ ଯେନ୍ତା ହିସାବେ ମିଠା ଖାଏସନ୍, ହେ ହିସାବେ ଚିନିଟା ନେବେ। ମୁଇଁ ଯେତେ ସିମେଇ ନେଇଥିଲି, ତାର୍ ଅଧା ଚିନି ନଉଛେଁ। ତାପରେ ନର୍ମାଲି ଆମେ କାଣା କରସୁଁ ନା, ସିମେଇ ବନାଲା ବେଲେ, ତାମାନେ ସିମେଇକେ ଭାଜି ଦେସୁଁ, ଭାଜି ଦେଇ ସାରିଲା ପରେ ଚିନି ଦେଇଦେସୁଁ। ବାକି ମୁଇଁ ଆଜି ଟିକେ ଅଲଗା ଷ୍ଟାଇଲ୍‌ରେ ବନାମି କହେଲି। ଆଉ ଚିନିକେ ପହେଲା ମୁଇଁ ମେଲ୍ଟ କରିଦେଇଛେଁ, ପୁରା ଗୋଲ୍ଡେନ୍ ହେବାର୍ ତକ୍ ମେଲ୍ଟ କରମି। ଦେଖୁନ୍, ଯେତେବେଲେ ଟିକେ ଟିକେ ଗୋଲ୍ଡେନ୍ ହେଇ ଆସ୍ଲା, ମୁଇଁ ସେନେ ଇଲାଚି ଆଉ ତେଜପତରକେ ଦେଇଦେଲି। ତାପରେ ପୁରା ପୁରି ଡିପ୍ କଲର୍ ଯେତେବେଲେ ଆସିଗଲା, ସେନେ ମୁଇଁ ଗୁରସ୍ ଦେଇ ଦେଇଛେଁ। ଗୁରସ୍‌ରେ ମୁଇଁ ଟିକେ କଷ୍ଟାର୍ଡ, ସରି, ମିଲ୍କମେଡ଼୍ ଦେଇ ଦେଇଛେଁ। ଆଉ ଦୁଇଟାକେ ମିଶେଇକରି ମୁଇଁ ସେନେ ଦେଇ ଦେଇଛେଁ। ମିଲ୍କମେଡ଼୍ ଟିକେ କାଣା ଥିସି, ଟିକେ ମୋଟା ଥିସି ଆଉ ଟେଷ୍ଟଟା ଟିକେ ବଢ଼ି ଯାଏସି, ତ ସେଥିର୍ଲାଗି ମିଲ୍କମେଡ଼୍‌କେ ମୁଇଁ ଏଡ଼୍ କରିଛେଁ। ତାପରେ ସେଟା ଫୁଟବାର୍ ଲାଗି ମୁଇଁ ଟିକେ ଛାଡ଼ି ଦେଇଛେଁ। ଆଉ ଗୁଟେ କଢ଼େଇଟେ ନେଇଯାଇଛେଁ ଆଉ ସେନେ ସିମେଇକେ ଟିକେ ଟିକେ ହାଲକା ହାଲକା ଭାଜି ଦେଇଛେଁ। ଆଁଚଟା ଇ ଜାଗାରେ ମୁଇଁ ଲୋ ନାଇଁ କରି ହାଇ କରିଛେଁ। ହାଇ କରି କରି ଜଷ୍ଟ 2 ମିନିଟ୍ ଖଣ୍ଡେ ଲାଗଲା ମତେ ଭାଜବାର୍ ଲାଗି। ଆଉ ଟିକେ ଟିକେ ହାଲକା ହାଲକା କଲର୍ ଆସିଗଲା ଯେନ୍ତା ବନ୍ଦ କରିଦେଲି। ତାପରେ ଦେଖୁନ୍, ଇଆଡ଼େ ଆମର୍ ଗୁରସ୍‌ଟା ପୁରା ଫୁଟି ଯାଇଥିଲାନ। ତାପରେ ଏନ୍ତା ଗୁରସ୍ ଫୁଟଲା ପରେ ଏକା ଟିକେ ସେଟା ସିମେଇଟା ଦେବେ। କାଁ କରି ବେଲେ ଗୁରସ୍ ଟିକେ ଯେତେବେଲେ ଫୁଟିଯିବା, ଟିକେ ବହଲିଆ ହେଇଯିବା, ଆଉ ବହଲିଆ ହେଲା ପରେ ଯାଇକି ଦେଲେ ଟିକେ ଭଲ୍ ହେବା। ତାପରେ ମୁଇଁ ସିମେଇକେ ଯେନ୍ ଭାଜିକି ରଖିଥିଲି, ସେଟା ଦେଇଦେଲି ସେନେ। ତାପରେ ଭଲସେ ମିକ୍ସ କରିଦେଲି ଟିକେ। ତାପରେ ମୁଇଁ ଇ ଜାଗାରେ କାଣା କରିଛେଁ, ଖିରି ମିକ୍ସ 2 ଚାମଚ ଖଣ୍ଡେ ମୁଇଁ ଏଡ଼୍ କରିଛେଁ। ଯଦି ଆପଣମାନେ ଚାହେଁବେ ତ ଏଡ଼୍ କରବେ, ନାହେଲେ ନାଇଁ ଦେଲେ ବି ହେବା। ଯଦି ଆପଣମାନଙ୍କର୍ ଥିବା ଯଦି ଏଡ଼୍ କରବେ, ନାହେଲେ ତ ନାଇଁ କରବେ। କାଁ କରିକି ଇଥିରେ ଖିରି ମିକ୍ସର ସ୍ମେଲ୍ ଟିକେ ମତେ ଭଲ୍ ଲାଗ୍ସି, ସେଥିର୍ଲାଗି ମୁଇଁ ଟିକେ ଏଡ଼୍ କରିଦେଇଛେଁ। 1.5ରୁ 2 ଚାମଚ ହେବା। ତାପରେ ଦେଖୁନ୍, 10ରୁ 15 ମିନିଟ୍ ଗଲା ପରେ ପୁରା ଭଲସେ ହେଇଯାଇଥିଲାନ ଆମର୍ ସିମେଇ ଖିରିଟା। ଦେଖିପାରୁଥିବେ କେତେ ସୁନ୍ଦର ହେଇଛେ। ତାପରେ ଯେନ୍ ଭାଜିକି ରଖିଥିଲି ଡ୍ରାଏ ଫ୍ରୁଟ୍ସ ମାନେ ମୁଇଁ ଦେଇ ଦେଇଛେଁ ସେନେ। ତ ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ ଆଉ ସପୋର୍ଟ କରବେ ଆମକୁ।